ହାଏ ଫ୍ରେଣ୍ଡସ୍, ଇଟା ଆମେ ଯାଉଛୁଁ ବରଗଡ଼। ଦେଖ, ଇଟା ମୁଇଁ ଆଉ ମୋର୍ ବହେନ୍ ଯାଉଛୁଁ ମିନୁକେ ଧରିକରି ବରଗଡ଼। କାମ୍ ବି ଅଛେ, ବ୍ୟାଙ୍କରେ ବି କାମ୍ ଅଛେ। ଆଉ ଇଟା କପଡ଼ା ସାମାନ୍ ବି ଘିନବାର୍ ଅଛେ। ସାମାନ୍ ପତର୍ ବି ଘିନମୁ ବୋଲିକା ବାହାରିଛୁଁ। ଇଟା ନିନି ଆମର୍ ବହୁତ୍ ଖୁସ୍ ଅଛେ। ଦେଖିବେ କି ଇଟା ବସ୍‌ରେ ଯାଉଛୁଁ ବୋଲି, ଛୁଆମାନେ ତ ଏନ୍ତେ ସଭେ ସନ୍। ଦେଖମା, ଆଉ ନିନି ଆମର୍ ଇଟା ଦେଖ କଲିକତା ବଜାର୍ ଏ। ଇନୁ ନିନି ଲାଗି ପ୍ୟାଣ୍ଟ ସାର୍ଟ ନେବାର୍ କେ ଇଟା ଆସିଛୁଁ। ଓ କାଣା କାଣା ଅଛେ ଏନ୍ତା ଦେଖିକରି ଘିନମା ବୋଲି। ଦେଖ, ବଢ଼ିଆ ବଢ଼ିଆ ପ୍ୟାଣ୍ଟ ସାର୍ଟ ବି ଅଛେ ଇନୁ, ଛୁଆକର୍‌ଟା ବି। ଏଟା ଦେଖ, ଆମେ ଘିନମୁ। ଆଉ ଇନୁ ନିନି ବି ବହୁତ୍ ଖୁସ୍, ଛାଡ଼ିଦେଲେ ପୁରା ଭଲସେ ଖେଲୁଛେ, କେତେ ଖୁସ୍ ହେଇଥିଲା। ଦେଖ ନିନିକେ ଆମର୍। କନେ ଲିପଷ୍ଟିକ୍ ଗୁଟେ ଘିନଲେ ଗୁଟେ ଫ୍ରି ଅଛେ। ଏଟା ସାମାନ୍ ନେଇଥି, ଏଟା ପଲେଇ ଆଇଲୁ ଆମର୍ ବରଗଡ଼ ଭିତରକେ। ଏଟା ଦେଖ, 100 ବଜାର ବୋଲି ଗୁଟେ ଅଛେ ଇନୁ, ଖୁଲିଛେ ଏବେ। ଜାଣା ଘିନବ 120 ଟଙ୍କା ଏଇଟା। ଜାଣା ବି ଘିନବ ଇନର୍ 120। ଭଲ୍ ଅଛେ, ସବୁ ଜିନିଷ୍ ବି ରଖିଛେ। ଷ୍ଟିଲର ଇଟା କୁଦି ଗିନା ବି ଜାଣା ଘିନବ 120 ଲେଖା। ଆଉ ଇଟା କଡ଼େଇ ବି ଅଛେ ଇନୁ, ବାଲ୍ଟିନ୍, ଡବା ମାନେ ସବୁ ଜିନିଷ୍ ଅଛେ ଇନୁ। 120 ଲେଖା ଦେଇ। ଭଲ୍ ଲାଗୁଛେ। ଇନୁ ବି ସାମାନ୍ ପତର୍ ଇଟା ଆନମୁ ବୋଲିଥିନୁ ତ ଧରି ନାଇଁ, ପଛେ ଘିନମା ବୋଇଲୁ ଆସ୍ଲା ବେଲେ। ଏଟା ଦେଖ ବ୍ୟାଙ୍କ ନିକେ, ଆମର୍ ନିନି ପୁରା ଇନୁ ଗିଲା ହେଇଗଲାନ ବ୍ୟାଙ୍କରେ, ବହୁତ ଭିଡ଼୍। ଇନର୍ ବି କାମ୍ ଟିକେ କରବାର୍ କେ ବହୁତ, ଏଠି ବଡ଼ ଷ୍ଟେଟ୍ ବ୍ୟାଙ୍କକେ ଆଇବ ବୋଲେ ତ ଦିନେ ଲାଗ୍ସି କାମ୍ କରବାର୍ଟା। ଦୁହି ଜଣ ଏଟା କରୁଛୁ ପାଲି ଉଲି କରି। ଏଟା ଆମର୍ ଦେଖ ଋଷି ମିହିର ଯାଙ୍ଗ ବସ୍ତ୍ରାଳୟ, ସମ୍ବଲପୁରୀ ବସ୍ତ୍ରାଳୟ। ଏବେ ଯାଙ୍ଗ ଓପନିଂ କଲେ, ବଢ଼ିଆ ବଢ଼ିଆ ଡ୍ରେସ୍ ମାନେ ଶାଢ଼ୀ ବି ରଖିଛନ୍ ଆଜ୍ଞା। ଆଜ୍ଞାକର୍ ସାଙ୍ଗେ ବି ଟିକେ ଦେଖା କଲୁଁ, ଆଜ୍ଞା ବି ବହୁତ ଖୁସ୍ ହେଲେ। ଏଇଦି ଦେଖୁନ୍,